କହ କହ ମୋର ବାଙ୍ଗ ଚୁନିଆ। ଇମାନେ ପରେ ଶ୍ରୀକୃଷ୍ଣ। ଏ ତୁମେ ଇ ଗୋପୀ ମୋହନ ଚୋର ମୋର କୁଞ୍ଜ ମାନିଆ ଗୋ। ଇ କହ କହ ମୋର ବାଙ୍କ ଚୁନିଆ। ଆଗୋ ଢୁଲିଆ ପିଲା, ଇ ଗୟାକୁ ରଖିଲ ମୋର କୁମ୍ଭୀର ମାଇଲ। ହଏ, ହଏ। ଇ ଗୟାକୁ ରଖିଲ ମୋର କୁମ୍ଭୀର ମାଇଲ। ଆଗୋ ମାମୁ, ଇମାନେ ବଲୁଛନ୍ ମୁଇଁ ଶ୍ରୀକୃଷ୍ଣ ଜଗତ କର୍ତ୍ତା ସୃଷ୍ଟିକର୍ତ୍ତା। ହଁ। ଆର୍ ତମକୁ ମୁଇଁ ନିଶାରାତି ଡାକ ଦେଇଛେ। ହଏ। ମାମୁ ଗୋ, ଶ୍ରୀକୃଷ୍ଣ ହଉଛନ୍ ସ୍ୱୟଂ ନାରାୟଣ। ହଁ। ଚାରି ଯୁଗେ ଚାରିଟା ଅବତାର ହେଇଛନ୍। ହେଇଛନ୍। ଯଦି ମାନେ ଭଗବାନ ଗୋ ମାମୁ, ଇତାକର ଆଖି ତ, ହଁ, ଇ ସବୁ ମନୁଷ୍ୟ ସମାନ, ହଁ, ଇ ସବୁ ପକ୍ଷୀ ସମାନ, ହଏ, ଇ ସବୁ ପଶୁ ସମାନ ଗୋ। ହଏ। ଇମାନେ କେନ୍ତା କରି ବେର ବାରି ଦେଲେ ମାମୁ? ହଏ। ଆର୍ ସେ ହାତୀଟାକେ ଛାଡ଼ି ଦେଲେ। ହଁ। ଆର୍ ଗୁଟେ କୁମ୍ଭୀରକେ ମାରି ଦେଲେ। ହଁ। ମାମୁ ଗୋ, ମାରିଥିଲେ ତ ହାତୀକେ ବି ମାରି ପାରିଥିତେ। ଆଗୋ ବାପ ଧନ କଲା କାନୁ ମଜୁର ଚୁଲିଆ। ଆଗୋ। ତୁମେ ଶ୍ରୀକୃଷ୍ଣ ବୋଲ ନି କାଁ? ଆଗୋ କହ କହ ମୋର ବାଙ୍କ ଚୁଲିଆ। ଇ ତୁମେ ଗୋପୀ ମୋହନ ଚୋର ମୋର କୁଞ୍ଜ ମାନିଆ ଗୋ। କହ କହ ମୋର ବାଙ୍କ ଚୁଲିଆ। ଇ ତୁମେ ଗୋପୀ ମୋହନ ଚୋର ମୋର କୁଞ୍ଜ ମାନିଆ ଗୋ। କହ କହ ମୋର ବାଙ୍କ ଚୁଲିଆ। ଆଗୋ ବାପ ଧନ କଲା କାହ୍ନୁ। ହଁ, ଦିଦି। ତୁମେ ଯେନ୍ ସେ ଗଜଟାକେ ଉଦ୍ଧାର କରିଦେଇଥିଲ, ହଁ, ହଁ। ସେ ଗଜଟା କିଏ? ତାର ପୂର୍ବ ଜନ୍ମର କଥା ଟିକେ ମତେ କହିଦେବ। ଆର୍ ଯେନ୍ କୁମ୍ଭୀରକେ ମାରି ଦେଇଛ, ସେ କୁମ୍ଭୀରଟା କିଏ? ସେ ପୂର୍ବ ଜନ୍ମେ କାଏଁ ପାପ କରିଥିଲା ଯେ ତୁମେ ତାହାକେ ମାରିଲ? ହଁ, ହଁ। ମତେ ସେଟା ବି ଟିକେ ବୁଝେଇ ଦେବ ଗୋ ବାପ ଧନ କଲା କାହ୍ନୁ। ହଁ। ଆଗୋ ପୂର୍ବ ଜନ୍ମେ ଇ କୁମ୍ଭୀର କିଏ? କାହା ଶାପେ ମୋର କୁମ୍ଭୀର ହୁଏ, କାହା ଶାପେ ମୋର କୁମ୍ଭୀର ହୁଏ। ଇ ପୂର୍ବ ଜନ୍ମେ କୁମ୍ଭୀର କିଏ? କାହା ଶାପେ ମୋର କୁମ୍ଭୀର ହୁଏ, କାହା ଶାପେ ମୋର କୁମ୍ଭୀର ହୁଏ। ରଖିଲ ମୋର କୁମ୍ଭୀର ମାଇଲ, ରଖିଲ ମୋର କୁମ୍ଭୀର ମାଇଲ। ଆଗୋ କଳାକାର ବାପ ଧନ। ହଁ, ଦିଦି। ସତେ ତୁମେ ଶ୍ରୀକୃଷ୍ଣ? ହଁ, ହଁ। ଆଗୋ ଏଥିର କାରଣ କହ କାଳିଆ ଗୋ। କହ କହ ମୋର ବାଙ୍କ ଚୁନିଆ। ଇ ତୁମେ ଗୋପୀ ମୋହନ ଚୋର ମୋର କୁଞ୍ଜ ମାନିଆ ଗୋ। କହ କହ ମୋର ବାଙ୍କ ଚୁନିଆ। ଆଗୋ ଢୁଲିଆ ପିଲା, ଇମାନେ ପରେ ଶ୍ରୀକୃଷ୍ଣ ମତେ ନିଶା ରାତି ଡାକ ଦେଇଛନ୍। ଶ୍ରୀକୃଷ୍ଣ ମାନେ ତ ନିଶା ରାତି ଡାକ ଦିଅନ୍ ନି ଗୋ ମାମୁ। ଯଦି ଡାକ ଦେଇଛନ୍ ବେଲେ ସେ ପୂର୍ବ ଜନ୍ମେ ସେ କୁମ୍ଭୀରଟା କିଏ? ସେ କୁମ୍ଭୀରକେ କାଁ କରି ମାଇଲେ? ଆର୍ ସେ ଗଜଟା କିଏ ଯେ ତାହାକେ ଉଦ୍ଧାର କରିଦେଲେ? ମତେ ଟିକେ ବୁଝେଇ କରି କହିଦେଲେ ମୁଇଁ ବିଶ୍ୱାସ କରମି ମାନେ ଶ୍ରୀକୃଷ୍ଣ ବୋଲି। ପହଲା ଯାଇ। ହଏ ଗୋ। ସଖା। ଓ। ତାହେଲେ କହିଦେମା ବେନା। ହେବା, କହିଦେ। ଆଗୋ ଶୁଣ ଗୋ ସଜନୀ, ବୁଝାଇ କହିବି ରେ, ଆରେ କୁମ୍ଭୀର ପୂର୍ବ ଜନମ। ଆର୍ ସେ ଗନ୍ଧର୍ବ ସଖୀଙ୍କ ଗହଳେ। ଆଗୋ ସେ ଗନ୍ଧର୍ବ ସଖୀଙ୍କ ଗହଳେ। ସତେ। ଆର୍ ସଜନୀ ଗୋ, ସଜନୀ ଗୋ, ସଜନୀ ଗୋ, ସଖୀ ଦିନେ କରୁଥିଲେ ସ୍ନାନ। ସତେ। ସଜନୀ ଗୋ, ସଜନୀ ଗୋ, ସଖୀ ଦିନେ କରୁଥିଲେ ସ୍ନାନ। ଓଏ ଗୋ, ଓଏ ଗୋ, ଓଏ ଗୋ। ଦୁତି ଗୋ। ଆରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗ ସ୍ନାନ କରିବାକୁ ଦେବାଲୟ ମୁନି, ହଁ। କାଳ ଜଳେ ପଶନ୍ତି। ହୋଏ, ହୋଏ। ଆର୍ ସେ ଜଳେ ଥାଇ ଦେଖ ସେହୁ ଗନ୍ଧର୍ବ। ହୋଏ, ହୋଏ। ଆଗ ସେ ଜଳେ ଥାଇ ଦେଖ ସେହୁ ଗନ୍ଧର୍ବ। ହଁ। ଆର୍ ସଜନୀ ଗୋ, ସଖୀ ଋଷିଙ୍କ ପାଦ ଟାଣନ୍ତି। ସଜନୀ ଗୋ, ଚନ୍ଦ୍ରମୁଖୀ ରସବତୀ ରେ ଦେଖ ଋଷିଙ୍କ ପାଦ ଟାଣନ୍ତି। ଓଏ ହୋ। ଜ୍ୟୋତି ଗୋ। ଓ। ଦିନେ ବାବରେ କାଣା ହେଇଛେ? ଦେବାଳୟ ମୁନି ସ୍ନାନ କରିବାର ଲାଗି ସେ ଯମୁନାକେ ଯେତେବେଲେ ଯାଇଛନ୍, ସେ ଜଳ ଭିତରେ ହୁ ହୁ ଗନ୍ଧର୍ବ ସଖୀଙ୍କ ଗହଳିରେ ସ୍ନାନ କରୁଛେ। ଇ ସମୟରେ କାଣା ହେଇଛେ? ଯେତେବେଲେ ଦେବାଳୟ ମୁନି ସ୍ନାନ କରବାର ଲାଗି ଜଳ ଭିତରକେ ପଶି ଯାଇଛେ, ସେ ଜଳ ଭିତରେ ଥାଇକରି ହୁ ହୁ ଗନ୍ଧର୍ବ ସେ ଦେବାଳୟ ମୁନିର ପାଦକେ ଟାଣୁଛେ। ଟାଣୁଛନ୍। ହଁ। ହଁ। ତାପରେ ସେ ଦେବାଳୟ ମୁନି କେନ୍ତା କଲେ ଜାନିଛ? କେନ୍ତା କଲେ? ଆଗ କ୍ରୋଧ ଭରେ ମୁନି ଅଭିଶାପ ଦେଲେ, ବୋଇଲେ ତୁହି କୁମ୍ଭୀର। ଓଏ, ଓଏ, ଓଏ। ଆଗ ବିଷ୍ଣୁ ଚକ୍ରେ ମରେ ଶାପୀ ମୁହୂର୍ତ୍ତ ହେବ। ଓଏ, ଓଏ। ଆଗ ବିଷ୍ଣୁ ଚକ୍ରେ ମରେ ଶାପୀ ମୁହୂର୍ତ୍ତ ହେବ। ହଁ। ଆର୍ ସଜନୀ ଗୋ, ସଖୀ ମାରିଲେ ସିଧର। ଚାନ୍ଦମୁଖୀ ରସବତୀ ରେ ସଖୀ ତେଣୁ ମାରିଲେ ସିଧର। ବାବୁରେ ପେଟ, ଯେତେବେଲେ ସେହି ଦେବାଳୟ ମୁନିର ପାଦକେ ଟାଣଲା, ହଁ। ସେ କ୍ରୋଧ ଭରେ ଅଭିଶାପ ଦେଲେ, ହଁ। ଯେ ତୁଇ କୁମ୍ଭୀର ରୂପେ ଜନ୍ମ ହେବୁ, ଆର୍ ବିଷ୍ଣୁ ଚକ୍ରରେ ମରବୁ, ତାପରେ ତୁଇ ଶାପୀ ମୁହୂର୍ତ୍ତ ହେବୁ ବୋଇଲେ। ସତେ। ସେଥିର୍ ଲାଗି ବୋଲି ସେ କୁମ୍ଭୀର ରୂପେ ଜନ୍ମ ହେଇଥିଲା, ସେ ବିଷ୍ଣୁ ଚକ୍ରରେ ସେ ମରିଥିଲା। ସତେ। ଏଇଟା ତ ଗଲା। ହଁ। ତାପରେ ଗଜକେ କାଁ ହେଲା, ଉଦ୍ଧାର କରିଦେଲେ। ହଁ, ହଁ। ଏଟା ପଚରାଉଛେ ତା? ହୋଏ ଗୋ। ହିନ୍ଦୁତି ଗୋ। ଓ। ଆଗ ଦ୍ରାବିଡ଼ ଦେଶର ଇନ୍ଦ୍ରଦ୍ୟମ୍ନ ରାଜା ଗୋ, ଆରେ ଯଜ୍ଞ ବସିଥିଲେ ପୁଣ। ଆରେ କାଳେ ଅଗସ୍ତି ପ୍ରବେଶ ହୋଇଣ। ସତେ। ଆଗ କାଳେ ଅଗସ୍ତି ପ୍ରବେଶ ହୋଇଣ। ସଜନୀ ଗୋ, ସଖୀ ରାଜା କଲେ ପ୍ରଣାମ। ସଜନୀ ଗୋ, ଚନ୍ଦ୍ରମୁଖୀ ରସବତୀ ରେ ଦେଖ ରାଜା କଲେ ପ୍ରଣାମ। ଦୁତି ଗୋ, ଦ୍ରାବିଡ଼ ଦେଶର ଇନ୍ଦ୍ରଦ୍ୟୁମ୍ନ ରାଜା ଦିନେ ଯଜ୍ଞରେ ବସିଥିଲେ। ବସିଥିଲେ। ଏହି ସମୟରେ କାଣା ହେଇଛେ ଜାନିଛ? କାଣା ହେଇଛେ? ଅଗସ୍ତ୍ୟ ମୁନି ଯେତେବେଳେ ତାଙ୍କର ଦ୍ୱାରକେ ପ୍ରବେଶ କରିଛନ୍, କରିଛନ୍। ସେହି ଅଗସ୍ତ୍ୟ ମୁନିକେ ଦେଖିକରି ସେହି ଇନ୍ଦ୍ରଦ୍ୟୁମ୍ନ ରାଜା ଜୁହାର ନାଇଁ କଲା। ହଁ, ହଁ। ଯେତେବେଳେ ପ୍ରଣାମ ନାଇଁ କଲା, ହଁ। ଅଗସ୍ତ୍ୟ ମୁନି କେନ୍ତା କଲେ ଜାନିଛ? କେନ୍ତା କଲେ? ଆଗ କ୍ରୋଧ ଭରେ ମୁନି ଅଭିଶାପ ଦେଲେ, ଗଜ ରୂପେ ହୁଆ ଜନ୍ମ। ଓଏ। ଆର୍ ସେ ଗଜକୁ ମୋର କୃଷ୍ଣ ଉଦ୍ଧାରିବେ। ହଁ। ଆଗ ସେ ଗଜକୁ ମୋର କୃଷ୍ଣ ଉଦ୍ଧାରିବେ। ଓଏ। ସଜନୀ ଗୋ, ସଖୀ ବନେ ଅଧମ ବିପିନ। ଚାନ୍ଦମୁଖୀ ରସବତୀ ରେ ଯଥା ବନେ ଅଧମ ବିପିନ। ଓଏ ଗୋ, ଓଏ ଗୋ, ଓଏ ଗୋ। ବାବୁରେ, ଯେତେବେଲେ ସେ ଇନ୍ଦ୍ରଦ୍ୟୁମ୍ନ ରାଜା ସେ ଅଗସ୍ତ୍ୟ ମୁନିକେ ପ୍ରଣାମ ନାଇଁ କଲେ, ସେ କ୍ରୋଧ ଭରେ ମୁନି ଅଭିଶାପ ଦେଲେ। ହଁ। ଗଜ ରୂପେ ଜନ୍ମ ହେବ, ଆର୍ କୃଷ୍ଣ ତୋତେ ଉଦ୍ଧାର କରବେ ବୋଲିକରି କହିଲେ। ହଁ, ହଁ। ସେଥିର୍ ଲାଗି ବୋଲି କରି ସେହି ଗଜକେ ମୁଇଁ ଉଦ୍ଧାର କରିଥିଲି। ଯେ ନା, ତୋତେ ତ ଚଷମା ଗୁଟେ ଦଉଛନ୍ତି ଆନ୍ତୁ। ନାଇଁ, ନାଇଁ, ହେ ଚଷମା ପିନ୍ଧଲେ ଲାଇନ ମାରି ନି ହୁଏ। ଏ, ସତ୍ କଥା ନାଇଁ। କେନ୍ତା ସୁନ୍ଦରା ଚଷମା ଟିକେ ବହି ଦେ ତୁ। କଲିଆ ଚଷମା, ନିଜର ଆଖି ନିଜେ ନ ଦିଶବା ଏଟା। ଢିଲିଆ ପିଲା ଗୋ। ହଁ। ବେଲେ ଏମାନେ ଶ୍ରୀକୃଷ୍ଣ ମତେ ଇଶାରାତେ ଡାକ ଦଉଛନ୍। ବେଲେ ସବୁ ସତ୍ ସତ୍ କହେଲେ। ହଏ। ଠିକ୍ ଠିକ୍ କହେଲେ। ହଏ। ବେଲେ କଳାକାରୁ ବାପ ଧନ ପୁଅ। ଆଗୋ ବାପ ଧନ। ହେନ୍ଦୁତି ଗୋ। ଆରେ ବିନ ମେଘେ କା ବର୍ଷି ଗଲା ପାନି ଗୋ ଦୁତି ନନି। ଆରେ ଗରିଆ ଉପରେ ବାଜି ଗୋ ରାଗିନୀ। ସତେ। ସଖା। ଦୂତୀ ଗୋ। ଆରେ ବିନ ମେଘେ କା ବର୍ଷି ଗଲା ପାନି ଗୋ ଦୂତୀ ନାନୀ, ଗରିଆ ଉପରେ ବାଜି ଗଲା ଗିନି। ଫୋନ କରିଥିବା। ଆର୍ ମୋର୍ କଥା ମାନି ଦୂତୀ ଗୋ। ଆର୍ ମୋର୍ କଥା ପଦେ ମାନି କରି ଯିବ ରାଧାପୁର। ସତେ। ଆର୍ ଭାବ ପିରତି ଅଛେ ବୋଲେ ନାଇଁ କରବ ପର। ହଁ। ଆରେ ମୋର୍ କଥା ପଦେ ମାନି କରି ଯିବ ରାଧାପୁର। ହଁ। ଆରେ ଭାବ ପିରତି ଅଛେ ବୋଲେ ନାଇଁ କରବ ପର ଗୋ, ନାଇଁ କରବ ପର। ଆରେ ଝଲମଲ ସିଂହ। ଆରେ ଝଲମଲ ସିଂହ ଯମୁନାର ପାନି ଗୋ ଦୂତୀ ନାନୀ, ଗରିଆ ଉପରେ ବାଜି ଗଲା ଗିନି। ଆରେ ଝଲମଲ ସିଂହ ଯମୁନାର ପାନି ଗୋ ଦୂତୀ ନାନୀ, ଗରିଆ ଉପରେ, ହେ ଗରିଆ ଉପରେ, ହେ ଗରିଆ ଉପରେ ବାଜି ଗଲା ଗିନି। ସତେ? ସଖା। ଆରେ ତ୍ରେତୟା ଯୁଗେ ବର ଦେଇଥିଲେ ହନୁମାନ ବୀର, ଦ୍ୱାପରରେ ଚନ୍ଦ୍ରସେନା ମାମୁଁ ହେଲେ ମୋର, ମାମୁଁ ହେଲେ ମୋର। ଆରେ ତ୍ରେତୟା ଯୁଗେ ବର ଦେଇଥିଲେ ହନୁମାନ ବୀର, ଦ୍ୱାପରରେ ଚନ୍ଦ୍ରସେନା ମାମୁଁ ହେଲେ ମୋର ଗୋ, ମାମୁଁ ହେଲେ ମୋର। ଆରେ ଶିବ ସୀତା ହେଇଥିଲ ତୁମେ, ସେ କନିଆ ମୋର। ଶିବ ସୀତା ହେଇଥିଲ ତୁମେ, ସେତୁ ବନ୍ଧ ବାନ୍ଧିଥିନା ଦୁଇ କନିଆ ମୋର ଗୋ, ଦୁଇ କନିଆ ମୋର। ତାପରେ ତ୍ରେତୟା ଯୁଗରେ ସଖା ସୁବର୍ଣ୍ଣ ସୀତା ହେଇଥିଲେ। ହଁ। ସେଟା ଭୁଲି ଯାଉଛନ୍, ଆମକେ ଚିହ୍ନି ନାଇଁ ପାରବା ଯେ ପ୍ରଶ୍ନ କରୁଛନ୍। ହଏ, ହଏ। ନା କିଏ ବୋଲି କରି? ହଁ। ବାବୁରେ, ଆରେ ଗୀତେ କହେ ଭାଗବତ ଜ୍ଞାନୀ ଗୋ ସଜନୀ, ଗରିଆ ଉପରେ ବାଜି ଗଲା ଗିନି। ଆରେ ମୋର୍ କଥା ପଦେ ମାନି କରି ଯିବ ଗୋ ଦୂତୀ ନାନୀ, ମୋର୍ କଥା ପଦେ ମାନି କରି ଯିବ। ବେଲେ ପୁରା କାନେ ମଜୁଚିଲିଆ। ବେଲେ ତମକୁ ଟିକେ ମତେ ଡାଉଟ ଲାଗୁଛେ, ସେଟିଂ ବେଟିଂ କାହା ସାଙ୍ଗେ ହେଲା ନା ହେନ୍ତା ଲାଗୁଛେ। ହଏ ଗୋ। ଆଁ? ହେଲା ନ। ସତେ କାଁ? ହଏ ଗୋ ଦୂତିକା ବଳନ୍ତି ନନ୍ଦ ତନୁଜ, ଏ କି କାର୍ଯ୍ୟେ ସୁମରିଲ ମତେ ଆଜ। ହଏ ଗୋ ଦୂତିକା ବଳନ୍ତି ନନ୍ଦ ତନୁଜ, କି କାର୍ଯ୍ୟେ ସୁମରିଲ ମତେ ଆଜ। ଆର୍ ଶ୍ରୀକୃଷ୍ଣ ବୋଲେ କି ଜାଣ ନାହିଁ କେ? ଆର୍ ଶ୍ରୀକୃଷ୍ଣ ବୋଲେ ଜାଣ ନାହିଁ କେ? ଆରେ ରଙ୍ଗା ଅବତାର ଯାହିଁ ପାଇଁ କି ଲୋକ ପାଲୁੜੇ କଲେ ମୁହେଁ। ଆଗ କରିନେଇ ରାସ ଦୂତୀ ସଙ୍ଗେ, ଦୂତୀ ସଙ୍ଗେ। ଗୋପୀଏ ଚିହ୍ନିବେ ନାଇଁ ଗୋ ସଜନୀ। ଆଗୋ ବାପ ଧନ। ହଁ, ତମକୁ ଗୋପୀମାନେ ନାଇଁ ଚିହ୍ନଲେ ଯେ ମତେ ଡାକି ଦେଇଛ। ହଁ ଗୋ ଦୂତୀ। ସପନଟେ ଦେଖଲ ଯେ। ହଁ। ଜିନା ଗୋ ବାବୁ। ହଁ। ସେ ସପନଥି କାହାକେ ଡାକଲ ଯେ ମତେ ଡାକି ଦେଇଛ? କାହାକେ ଦେଖିଲେ ଜାନିଛ? ହଁ ଏ। ହେ ଦୂତୀ ଗୋ। କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆଜି ଯେତେବେଲେ ଯମୁନା କୂଲେ ଖେଲୁଥିଲି, ସେହି ଯମୁନା କୂଲେ ମୋର ରାଧା ମାଇକେ ଦେଖିଦେଲା ବେଲେ ମୋର ମନଟା ଠିକ୍ ନାଇଁ ନ। ରାଧା ମାଇକେ ଦେଖିଦେଲା ବେଲେ? ଆଗୋ। ଏ ମାମା, ଇ ପିଲା କାଁ କାଁ ବୋଲୁଛନ୍ ଇଟା? ଯମୁନା କୂଲେ ପରେ ତାକର ରାଧା ମାଇକେ ଦେଖିଦେଲା ବେଲେ ତାକର ମନ ପରେ ଠିକ୍ ନାଇଁ ନ। ହେଲା, ଠିକ୍ ନାଇଁ ବୋଲେ ପୁତା, ଗୁଟେ କାମ ହେଇଛେ ଏଟା। କାଣା ଗୋ? ମ୍ୟାଲେରିଆ ଜର ହେଇଥିବା। ସତେ କାଏଁ? ଜେନା ଗୋ ଗଲା କାନୁ। ଆଗୋ। ତୁମେ ରାଧାକେ ଭଲ ପାଉଛ କାଁ ବୋଲଛେ? ଦୂତୀ ଗୋ। କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆରେ ଗୋପର ବାଲି ହେ ରାଇ କିଶୋରୀ, ହେ ମର ତ ସପନେ ଶୁଛେ ରେ ହେ। ସେ ତ ହେଲା ନା ମୋର ଦିୱାନୀ। Oh my God. ହେ ତାକେ ବନେଇଛେ ମୋର ମନ ରାନୀ, ରାନୀ, ରାନୀ। ହେ ଡେଲି ସପନେ ଆସୁଛେ ହେ। ହେ ଗୋ ଗୋପର ବାଲି, ସେ ମୋର ରାଧା ମାଇ। ସତେ? ଦୂତୀ ଗୋ। ହେ ଗୋପର ବାଲି ରାଇ କିଶୋରୀ, ଗୋପର ବାଲି ରାଇ କିଶୋରୀ, ମତେ ସପନେ ଆସୁଛେ ରେ। ଗୋପର ବାଲି ରାଇ କିଶୋରୀ, ଗୋପର ବାଲି ରାଇ କିଶୋରୀ, ମତେ ସପନେ ଆସୁଛେ ରେ। ସେ ତ ହେଲା ନା ମୋର ଦିୱାନୀ, ସେ ତ ହେଲା ନା ମୋର ଦିୱାନୀ, ତାକେ ବନେଇଛେ ମୋର ମନ ରାନୀ, ରାନୀ, ରାନୀ। ହେ ଡେଲି ସପନେ, ହେ ଡେଲି ସପନେ ଦେଖୁଛେ, ହେ ଗୋପର ବାଲି। ହେ ଡେଲି ସପନେ ଆସୁଛେ, ମୋର ରାଧା ମାଇ, ସେ ମୋର ଗୋପର ବାଲି। ଉଇ। ବାବୁରେ ବେଟା, ସେ ମୋର ରାଧା ମାଇକେ ସେହି ଯମୁନା କୂଲେ କେତେବେଲେ ଦେଖସି ଜାନିଛୁ? କେତେବେଲେ? ଠିକ୍ ବେଲାକେ ଦୁଇ ଘଡ଼ି ଥିସି ଆର୍ ଦେଖସି। ବାବୁରେ, ଆରେ ବେଲା ଘଡ଼ି ଦେଖି ରାଧା ଯାଉଥିସି ପାନି, ସତେ ଦେଖେ ଫସି। ବେଲା ଘଡ଼ି ଦେଖି ରାଧା ଯାଉଥିସି ପାନି, ଏତେ ମୁଲକି ହସିଥି, ମୁଇଁ ଯାଇଛେ ଫସି। ସେ ତ ହେଲା ନା ମୋର ଦିୱାନୀ, ତାକେ ବନେଇଛେ ମୋର ମନ ରାନୀ। ସେ ତ ହେଲା ନା ମୋର ଦିୱାନୀ, ତାକେ ବନେଇଛେ ମୋର ମନ ରାନୀ, ରାନୀ, ରାନୀ। ହେ ଡେଲି ସପନେ ଆସୁଛେ, ହେ ଗୋପର ବାଲି, ସେ ମୋର ରାଧା ମାଇ। ହେ ଡେଲି ସପନେ ଆସୁଛେ, ହେ ଗୋପର ବାଲି, ସେ ମୋର ରାଧା ମାଇ। ଗୋ, ସେତେବେଲୁ ମୋର ମନଟା ଠିକ୍ ନାଇଁ ନ ମୋର ସୁନା। ବାବରେ, ସବୁବେଲେ ସେ ମୋର ରାଧାର ଚେହେରା ମୋର ଆଖିରେ ଖାଲି ଝୁଲି ଯାଉଛେ। ଖାଇଲା ବେଲେ ମନେ ପଡୁଛନ୍, ହଁ। ଶୋଇଲା ବେଲେ ମନେ ପଡୁଛନ୍। ହଁ। ସବୁବେଲେ ସେ ମୋର ରାଧାର ଚେହେରା ଖାଲି ମୋର ଆଖିରେ ଝୁଲି ଯାଉଛେ ମୋର। ସତେ କାଏଁ? ସତ କହୁଛେଁ ତତେ। ହଁ। ସେ ମୋର ରାଧା ମାଇକେ ଯଦି ନାଇଁ ପାଇଲେ, ହଁ, ଇ ଜୀବନଟା ଇନେ ଏକା ହାରି ଦେମି। ହେନ୍ତା କାଏଁ? ହେ ଦୂତୀ ଗୋ, ତୁମେ ଯେନ୍ତା କରି ହେଲେ ସେ ମୋର ରାଧା ମାଇ ଘରକେ ଟିକେ ଆଣିଦେବ ଯା। ହେନ୍ତା କାଏଁ? ହଏ, ହଏ, ଆଣିଦେବେ, ତୁଇ ଯା ବା, ଯା। ଯେ ଢୁଲିଆ ପିଲା ଗୋ, ଇ ପିଲା କାଁ ବୋଲଛନ୍ ଜାନିଛ? କାଁ ବୋଲଛନ୍? ଆଗୋ ରାଧାକେ ତ ବସ ମାଇ। ଆର୍ ମାଇ ଠାନେ ତୁମର ପିରତି କାହିଁ? କିଛି ନାଇଁ, କିଛି ନାଇଁ, ଝକା ଚୁପ୍। ଢୁଲିଆ ପିଲା ଗୋ, ଇ ରାଧାକେ ବସ ମାଇ, ଆର୍ ମାଇ ଠାନେ ତୁମର ପିରତି କାହିଁ? ମାଇ ସାଙ୍ଗେ ପିରତି ଭାବ କେନ୍ତା କରି ରଖିଛ ମୋର ମାଧବ? ନା ଗୋ କଳାକାହ୍ନୁ ବାପ ଧନ। ହଁ ଗୋ। ଇ ସଂସାର ପରେ ତୁମେ ଗଢ଼ିଛ, ଇ ସୃଷ୍ଟି ପରେ ତୁମେ ଗଢ଼ିଛ। କାଣା ମାଇ ଭଞ୍ଜାର ପିରତି କରବ ବୋଲି ଗଢ଼ିଛ? କି ପରର ଝିକେ ପରର ପୁଅ ବିହା ହେବ ବୋଲି ଗଢ଼ିଛ? ଯେ ଦୂତୀ ଗୋ, ଆମର ମାଇକେ ଆମେ ଭଲ ପାଇନୁ। ତୁମର ଏତ୍କି କହେବାର କାଣା ଅଛେ? ସତୀ, ଆଗୋ ଢୁଲିଆ ପିଲା ଗୋ। ଆଗୋ ମିର୍ଚା ଟିପିରେ ଅନେ, ଆମେ କହେଲେ ଚରଚରଉଛେ, ତୁମେ କହେଲେ ବନେ। ତମରଟା କମ୍ ରାଗ ହଉଛେ, ପିଲାଟା ଜହର ରାଗ ହଉଛେ। ନା ଗୋ ମାମୁ। ସେଥିର୍ ଲାଗି ବାବୁରେ, ସନ୍ତ କବି ଭୀମ ଭୋଇ ପଦେ ଲେଖିଲେ। କାଁ ବୋଲି? କାଣା ଲେଖିଲେ ଜାନିଛ? କାଣା ବୋ? ଆରେ କୁଜନ ଲୋକକୁ ଶୟନ ମିଲଇ ରେ, ମୂର୍ଖକୁ ନ ରୁଚେ ବେଦ। ସତେ। ସଖା, ଆରେ କୁଜନ ଲୋକକୁ ଶୟନ ମିଲଇ ରେ, ମୂର୍ଖକୁ ନ ରୁଚେ ବେଦ। ମାଗୋ, ମୋର ଜ୍ଞାନୀ। ବାବୁରେ, ଏନ୍ତା ବିଟପି ନାରୀକେ ପତି ନ ରୁଚେ, ଏନ୍ତା ଲମ୍ପଟି ନାରୀକେ ପତି ନ ରୁଚେ। ଆରେ ରନ୍ଧାକେ ଜାଣେ ସୁଆଦିଆ ଗୋ ଦୂତୀ କାଟ। ମୁଖେ ତୋର ସରମ ନାଇଁ ଗୋ। ବାବୁରେ, କୁଜନ ଲୋକକୁ ଶୟନ ନ ମିଲେ, ମୂର୍ଖକୁ ନ ରୁଚେ ବେଦ। ହଁ। ଯାହାର କଥାବାର୍ତ୍ତା ଠିକ୍ ନାଇଁ ରେ ବେଲା, ସେ କେବେ କାହାର ବାସନାରେ ଯାଇକରି ବସି ନାଇଁ ପାରେ। ନା ଗୋ, ଏନ୍ତା ବିଟପି ନାରୀକେ ପତି ନାଇଁ ରୁଚେ ବଏଲ। ବାବୁରେ। ଆଗୋ ଢୁଲିଆ ପିଲା, ଏନ୍ତା ବିଟପି ନାରୀକେ ପତି ନାଇଁ ରୁଚେ ବଏଲେ। ନା ଗୋ, ମୁଇଁ ବିଟପିଟା। ମୁଇଁ ଯଦି ବିଟପି, ତୁମେ କାହିଁ ଜାନ? ସଖା। ତୁମେ କାଁ ମୋର୍ ମୁନୁଷ୍? ବାବୁରେ, ଯେନ୍ ନାରୀ ନିଜର କର୍ମ ଭାଗ୍ୟକେ ଆଦରି କରି ଜନ୍ମ ହେଇଛେ, ସେଟା ହଉଛେ ପତିବ୍ରତା ନାରୀ। ହଁ। ଆଁ? ଗୁଟେ ସାମାନ୍ୟ ଗୁଟେ ପୁରୁଷଟେ ନିଶା ରାତି ଡାକିଦେଲା ଯେ ଦୌଡ଼ି ଦୌଡ଼ି ପଲେଇ ଆଇଛ। ଫେର୍ ଆଇଲ ତ ଆଇଲ, ଫେର୍ ଆମକେ ପ୍ରଶ୍ନ କରୁଛ। ଆମେ ଜାଣା କହେନୁ, ଆମର କଥା ମାନିକରି ତୁମେ ତ ଯିବାର କଥା। ଏ ବୁଆ, ତୁମେ ସେ ମୋଦି ସରକାର ଏନ୍ତା ଲାଗୁଥିବା। ତୁମର କଥା ମାନିକରି ସବୁ କର୍ମି ନାଇଁ କାଏଁ? କେନ୍ତା ହେବା? ଆଗୋ, ଆଗୋ ମାମୁ। ଆର୍ ଛୁଟା ବଲୁ ଅଛେ ବଲୁ ରେ ଇନୁ ଆମେ। ଆର୍ କଣା ଦେଖେ ଦରପନ। ଆର୍ କପଡ଼ା ନାଇଁ ପିନ୍ଧି କରି ଭିଡ଼ି ଭାଡ଼ି ହେସୁ। ଇ ମାମୁ। ଇ ମୋର୍ ପୁତରା। ମାଲପଡ଼ାରୁ ଆଇଛେ। ଆଗୋ, ମୁଇଁ କମସରାନୁ ଆଇଛେଁ। ଦୂତୀ କଂସରାରୁ ଆଇଛେ, କଂସରାରୁ। କାଁ ବୋଲଛ? ନୁହେଁ, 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 ନୁହେଁ। ତୁମେ କମସରାର ଆଏ ଭାଇ? ତୁମେ କମସରାର? ଏ ବାବା। ଏ ବାବା, ପାକିସ୍ତାନର ପରେ। ଆଗୋ ମାମୁ ଗୋ। ଆର୍ ଆଗୋ ମାମୁ, ଆର୍ ଭୁଇଁରା ବୋଲୁଛେ, ମେଘ ଗର୍ଜୁଛେ। ଆର୍ ଇ ଅନ୍ଧ ଦେଖେ ଦରପନ। ଆର୍ କପଡ଼ା ନାଇଁ ପିନ୍ଧି କରି ଭିଡ଼ି ଭାଡ଼ି ହେସୁ। ଇ ମୋର୍ ଛୁଟା ବଲେ ବଲ ବଲ। ଆଗୋ କହ୍ନୁ। ହଁ ଗୋ। ଆଗୋ ଢୁଲିଆ ପିଲା, ବେଲେ ହେନ୍ତା କଥା କହୁଛନ୍। ଆଗୋ ତୁମେ ତ ଭଏରାଟା, ମେଘ ଗର୍ଜୁଛେ କି ନାଇଁ ଯେ କେନ୍ତା କରି ଜାନବ? ଆଗୋ ତୁମେ ତ ଛୁଟାଟା, ଆର୍ ଜଣେ ଘରେ ପହଞ୍ଚେ, ପଲା, ପଲା ବୋଲି ଦେଖଲା ବେଲେ ସେ ନି ପଲି ପାରବା। ଆଗୋ ମାମୁ, ଦିହେଁ ଯେ କପଡ଼ା ନାଇଁ ନା, ଆର୍ ଭିଡ଼ି ଭିଡ଼ା ହୁଆରେ। ନାଇଁ କାଏଁ? ସଖା, ସେଥିର୍ ଲାଗି କବି ପ୍ରମାଣ ଦେଲେ। ଚଡ଼ି ପିନ୍ଧିଛେ ବୋଇଲେ। ଆରେ ଭିକାରୀକେ ଗୁଟେ ଯଦି ରାଜା କରିଦେବ, ସିଂହାସନେ କାଏଁ ଜାନବା ବସି? ସତେ। ଆରେ ଭିକାରୀକେ ଗୁଟେ ଯଦି ରାଜା କରିଦେବ, ଇ ସିଂହାସନେ କାଏଁ ଜାନବା ବସି? ଆର୍ ବନର ମାକଡ଼ ଆସିକରି ପୁରାଣ ପଢୁଛେ, ତତେ ଇ ସଭାଥି ତେବେ ହସି ଗୋ ମୋର ଖସୁଆନ ମୁହିଁ। କାଣା, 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 କାଣା? ଆଗୋ ଖସୁଆନ। ହଁ। ତମେ ଖସୁ ହେଇଛେ କାଁ? ଇ ସଭାଥି ଦେବେ ହସି। ଆଗୋ, ଆରେ ଜ୍ଞାନୀ ସିନା ଜାନବା ଜ୍ଞାତର ବାର୍ତ୍ତା, ତୁଇ ମୋର ମୂର୍ଖ କାଁ ଜାନବୁ ବେଦ, ଆର୍ କୁଆଁ ଭିତରର ବେଙ୍ଗ ଆସିକରି ସଭାଥି କରୁଛୁ ନାଟ ମାଏ ପରମାନୁ ମୁହାଁ। ସଖା। ଏ ପିଲା। ଆଗୋ, କିଏ ପାଉଡର ଟିକେ, କିଏ ପାଉଡର ଟିକେ, ମୁଡ଼େ ମଜୁର ଚୁଲଟେ, ଆର୍ ହାତେ ବଇଁଶୀ ଧରିଦେଲେ କୃଷ୍ଣ ନେ ହେଇଯାନ ଗୋ ବାପ ଧନ। ବାବୁରେ। ସଖା, ଆରେ କୁଆଁର ଭିତରେ ବେଙ୍ଗ ବୋଲୁଛେ ଟାକିଥା 6 ମାସ। ଆରେ କୁଆଁର ଭିତରେ ବେଙ୍ଗ ବୋଲୁଛେ ଟାକିଥା 6 ମାସ। କୁଆଁ ଭିତରେ ବେଙ୍ଗ ଗୋଟେ ପଡ଼ିଛେ, 6 ମାସ ଅପେକ୍ଷା କରିଥା ବୋଲିଛେ। କାଁ କରବା ସେଟା ଯେ? ଆରେ କୁଆଁର ଭିତରେ ବେଙ୍ଗ ପଡ଼ିଛେ ଟାକିଥା 6 ମାସ। ଆରେ ଇ କୁଆଁରୁ ବାହାରଲା ଦିନେ ଗଲା ମାର ହେ ହିମାଳୟ ପର୍ବତକେ ଦେମି ଟେକି ବୋଲୁଛେ। ମା ପର ହୁସ୍କିଲ ଦୋ। ମୋର୍ ଠାନ୍କେ ଫେର୍ କଟି ହେଇ ଯାଉଛନ୍। ଆଗୋ ମୋର ବାନ୍ଧି ମୁହାଁ ପେଚକା ଅଖା। ମତେ ଭୁଜକେ ଦଦ ବସି ରତ ଇଟା ଟିକେ ଇଟା ସି ରତ। ଆଗୋ ବେଙ୍ଗ ଫୁଟି। ଏ ର ବାବା, ମାଏ ପର ଅସୁର ମୁହାଁ। ଆଗୋ ମାଇ ଭାଲୁ। ଆଗୋ ଢୁଲିଆ ପିଲା, ଆର୍ ମୋର୍ ଗୋ ମୋର୍ ଫଟା ଟିନ୍ ତୋର ପତର ତୁଲା କେତେ ଦିନ? ଆଗୋ। ଆର୍ ମୋର୍ ଗୋ ମୋର୍ ଫଟା ଟିନ୍ ତୋର ପତର ତୁଲା କେତେ ଦିନ? ଆର୍ ମୋର୍ ଗୋ ମୋର୍ ଫଟା ଟିନ୍ ତୋର ପତର ତୁଲା କେତେ ଦିନ? ଇ ଚିହ୍ନା ମାରି ଚିହ୍ନି ତୋତେ ଦେଖଲା ଦେଖଲା ଲାଗଲା ମତେ। ଚିହ୍ନା ମାରି ଚିହ୍ନି ତୋତେ ଦେଖଲା ଦେଖଲା ଲାଗଲା ମତେ। ଆର୍ ମୋର୍ ଗୋ ମୋର୍ ଫଟା ଟିନ୍ ତୋର ପତର ତୁଲା କେତେ ଦିନ? ଆର୍ ମୋର୍ ଗୋ ମୋର୍ ଫଟା ଟିନ୍ ତୋର ପତର ତୁଲା କେତେ ଦିନ? I am ଦୂତୀକେ ଫେର୍ କ୍ୱେଶ୍ଚନ ପଚରଉଛ। ହଁ। ବାବୁରେ, କଦେଲ ଗଛ ବୋଲୁଛେ, ମୁଇଁ କୋଇଲି ହେଇକରି ଡାଲେ ଡାଲେ ଗାଇମି ବଲବା ଯେ, କେବେ ହେଇପାରବା? କେବେ ହେଇପାରବା? ନାଇଁ ହେଇପାରେ। କାହିଁ କଦେଲ ଗଛ? ହଁ। କାହିଁ କୋଇଲି? ଆରେ ଭେଡ଼ି ଗଛ ବଲବା ମୁଇଁ କାଖର ହେମି। ହଁ ବାବୁରେ। କାହିଁ ଦୂତୀ, କାହିଁ କୃଷ୍ଣ? ହଁ। କାହିଁ ବୁଢ଼ୀ ମାହାତି, କାହିଁ ଠେଙ୍ଗୁଆ ପିଲା? ଆଗୋ ବୁଢ଼ୀ। କାହିଁ ବୁଢ଼ୀ ମାହାତି ପରେ କାହିଁ ଠେଙ୍ଗୁଆ ପିଲା? ଆଗୋ, ବେଲେ ମୁଇଁ କଦେଲ ଗଛ, ତୁମେ କୋଇଲି। ହଁ। ଆଗୋ କୋଇଲି ଖାଲି ଡାଲେ ନ ବସେ, କିଏ ଗୁଲି ମାରିଦେଲେ ପଟ କରି ମରି ଯାଏସି। ହେଲେ ମାମୁ ଗୋ, କଦେଲ ଗଛ ଯେ ବି ପୂଜା ପାଉ, ପହେଲା କରି ଲାଗ୍ସି। ପହେଲା ହେ। ଆଗୋ ମାମୁ, ପହେଲା। କଦେଲ ଗଛ ଯେ ମରି ଯାଏସି ଲାଗ୍ସି, ହଁ। ଯେ ପୂଜା ପାଏସି ଲାଗ୍ସି, ଲାଗ୍ସି। ଯେ ଝାଡ଼ା ହଉଥିବା ଖାଇଦେଲେ ଗୁଟେ ଘାକିନ ଝାଡ଼ା ଟାନ୍ ହେଇଯାଏସି। ନା ଗୋ ମୋର୍ କୋଇଲି। ବୁଆ ଗୋ ମୋର୍ କୋଇଲି, ପଣକା ହେଲେ ହେతుରେ ବୁଆ କୋଇଲି ହେଇଛୁ ଯେ। ଏ ପଣକା ହେଲେ ପୁଡ଼େ କରି ଭାଜି ଦେମି ମା। ଭାଜି କରି ପୂଜା କରି ଖାଏ ତୁ ହେଲେ। ସ୍ୱଭାବେ ସ୍ତ୍ରୀ ଜାତି ନାରୀ, ବେଦ ପୁରାଣ କାହିଁ ଜାଣନ୍ତି? ହଁ। ଏ ତାଙ୍କର ବୁଦ୍ଧି କେତେ ବୋ? ଓଏ। କେତେ ବୋ? ଭାଙ୍ଗ ଡୁବି ଏତେ। ଓଏ, ଆମର ବୁଦ୍ଧି ନାଇଁ ବୋଲି କରି ଆମର ମାଇକେ ଆମେ ଭଲ ପାଏନୁ। ନାଇଁ କାଏଁ? ଇ ଆମର ବୁଦ୍ଧି ନାଇଁ ବୋଲି କରି। ମାମୁ ଗୋ, ସେ ଶ୍ରୀ ସତ୍ୟ ଯୁଗେ ଅନନ୍ତ ପୂଜା ହଉଛେ କି ନି? ହଁ। ସ୍ୱୟଂ ନାରାୟଣ ଚକ୍ରଧର ହେଇଥିଲେ। ହଁ। ଆର୍ ସେ ଜଗତର ମାତା ଜନନୀକେ ଘରୁ ଖେଦି ଦେଇଥିଲେ। ହଁ, ହଁ। ଆମର ବୁଦ୍ଧି ନାଇଁ ବୋଲି ସେ ତ୍ରେତା ଯୁଗେ ରାମ ଅବତାର ହେଇଥିଲେ। ଆର୍ ଗୁଟେ ଧୁବାର କଥା ମାନିକରି ଜଗତର ମାତା ସୀତାକେ ଖେଦି ଦେଇଥିଲେ। ମାମୁ ଗୋ, ଆମର ବୁଦ୍ଧି ନାଇଁ ବୋଲି ଇ ଦ୍ୱାପର ଯୁଗେ, ହଁ। କୃଷ୍ଣ ଅବତାର ହେଇଛନ୍। ଆର୍ ତାକର ମାଇକେ ଭଲ ପାଉଛନ୍। ଇ ଗପ ପୁରା ଏତେ ଟୁକେଲ ଅଛନ୍, ତୁମର ଆଖି ଫୁଟି ଯାଇଛେ କି କିରା ହେଇଛେ ଗୋ? କେନ୍ ଟୁକେଲ ଗୁଟେ ଭଲ ପାଇବାର ଛାଡ଼ି କରି ପରର ମାଇକେ ଭଲ ପାଉଛନ୍ ଆର୍ କେଡ଼େ ରୁବାବ କରୁଛନ୍। ଆଗୋ ଢୁଲିଆ ପିଲା, ହଇ ଗୋ ତୁମର କଥାବାର୍ତ୍ତା ଜାନିଛେଁ ମୁଇଁ। କାଣା ଜାନିଛ? ଆର୍ ତୁମର କଥାବାର୍ତ୍ତା ଇ ଜାନିଛେଁ ମୁଇଁ ତୁମର ମୁହେଁ। ଆଗୋ, I am ଦୂତୀ। ଇ ଦୂତୀ ବୁଢ଼ୀ ହେଲା ଭିତରେ ହଡ଼େ ରସ ଅଛି। ନା କାନ୍ଦ, ନାନ୍ଦ ଏ। ଆର୍ ତୁମର କଥାବାର୍ତ୍ତା ଏ ଜାନିଛେଁ ମୁଇଁ ତୁମର ମୁହେଁ। ଇ ତୁମର ମୁହେଁ ସରମ ନାଇଁ। ଇ ତୁମର ମୁହେଁ ଲାଜ ତ ନାଇଁ। ଇ ତୁମର ମୁହେଁ ସରମ ନାଇଁ, ମୋର ଏଠା ଖିଆ। ଇ ତୁମର ମୁହେଁ ସରମ ନାଇଁ, ମୋର ମାଘି ଖିଆ। ଇ ତୁମର ମୁହେଁ ସରମ ନାଇଁ, ଦରିଦ୍ର ଭିକାରୀ। ସଖା, ଏ ବେଲା, ଦେଖୁଛୁ ଦିଦି ଘରେ କେନ୍ତା ହଉଛନ୍ ଯେ? ଆମେ ଗୋଟେ ନାରୀଟେ ବୋଲିକରି ମାନି ଦଉଛୁ। ନା ହେଲେ? ନାହେଲେ କାଣା ତୁମର ଅବସ୍ଥା ହେତା ଜାନତ। ତୁମେ ବି ଶ୍ରୀକୃଷ୍ଣ ବୋଲି ମୁଇଁ ଟିକେ ଭାବି ଦଉଛେଁ, ନାହେଲେ 5 ଟଙ୍କା ଥି ମରିଯିବ। ଜହ ପଇସା ଖର୍ଚ୍ଚା କରା ନାଇଁ ପଡ଼େ। ଆଗୋ, ଇ ନାରୀ ସଂସାରେ ସାର, ଜାନିଛ କି ନି? ଇ ନାରୀ ମାନେ ଅଛନ୍ ବୋଲି ତୁମେ ଅଛ। ତୁମର ଜୀବନ ଆମର ହାତେ। ହେଁ, ହେଥିର୍ ଲାଗି ତ ମୁଦି ବି 5-5 ହଜାର ଦଉଛେ, ଡରି କରି ମତେ ମହରା ଦେଇକରି ମାରିଦେବେ ବୋଲି। ଆଗୋ ଢୁରିଆ ପିଲା, ହଏ ଗୋ, ତୁମର କଥାବାର୍ତ୍ତା ଜାନିଛେଁ ମୁଇଁ। ଯା, ଯା, ଯା ଗୋ, ଯା। ତୁମର କଥାବାର୍ତ୍ତା ଜାନିଛେଁ ମୁଇଁ, ତୁମର ମୁହେଁ, ଇ ତୁମର ମୁହେଁ, ଇ ତୁମର ମୁହେଁ ସରମ ନାଇଁ। ଇ ତୁମର ମୁହେଁ, ଇ ତୁମର ମୁହେଁ, ଇ ତୁମର ମୁହେଁ ଲାଜ ତ ନାଇଁ। ଆଗୋ ଢୁରିଆ ପିଲା ଗୋ, ଡଁଡ଼କେ ଡଁଡ଼ ବାଗିର୍ କର ବୋଇଲେ କି ଭଲ୍ ଲାଗ୍ସି। ଏଇନେ ତ ଖାଲି ମହରା ଜହ ବାନ୍ଧି ଯାଇଛେ, ଧୋକା ଦେଇଛନ୍। ହେଟା ଚାଲିଛେ ନାଇଁ କାଏଁ? ଆଗୋ ଢୁରିଆ ପିଲା, ଇମାନେ କେନ୍ତା କରିଥିଲେ ଜାନିଛ? କେନ୍ତା କରିଥିଲେ? ଯେତେବେଲେ ଚକ୍ରଧର ଅବତାର ହେଇଥିଲେ, ଆଗୋ ଲକ୍ଷ୍ମୀକେ ତ ଦେଲ କେଦି, ତୁମେ ସତେ ଦୁହି ଭାଇ ଗୋ, ତୁମେ ସତେ ଦୁହି ଭାଇ। ଆଗୋ, ମୋର୍ ଜ୍ଞାନୀ ଶିକ୍ଷିତ, ଏଡ଼କି ଜ୍ଞାନୀ ଗୋ ତୁମେ, ଏଡ଼କି ଶିକ୍ଷିତ ତୁମେ, ତୁମେ ପୁରା କୁଇଲି ଆର୍ ମୁଇଁ କଦେଲ ଗୋ। ବୁଆ ଗୋ, ମୋର୍ ଠେଙ୍ଗୁଆ ପିଲାର ବୁଢ଼ୀ ମାଏଜି। ଏ ଆନ୍ଦ, ଇମାନେ ଏଡ଼କି ଜ୍ଞାନୀ, ଏଡ଼କି ଶିକ୍ଷିତ, କେନ୍ତା ସେ ତାକର ଦଦାର କଥା ମାନଲେ, ଜଗତର ମା ତାକେ ଘରୁ ଖେଦି ଦେଲେ, ଆର୍ ଭିକ୍ ମାଗି ମାଗି ଖାଏଲ। ଆଗୋ ଭିକ୍ ମାଗି ମାଗି ଖାଏଲ। ଇ ମାଏଜି ମା ଗୁମୁଡ଼ିଆ ମାରି ପେଟ୍ ପୁନୁ ଖାଏଲ। ତମକୁ ଲାଜ୍ ନାଇଁ ଲାଗବା ଦରିଦ୍ର ଭିକାରୀ? ହଁ, ସତେ ବାଢ଼ି କରିଦେଲା ଭଳିଆ କଥା କହୁଛ। ବାବୁରେ, ଗୁଟେ ନାରୀ ତେ ଘରର କାମ ଧାମ ଛାଡ଼ି କରି ସକାଲୁ ଯିବା ଯେ ବେଲବୁଡ଼ାକେ ଆସବା। ତ କେନ୍ ପୁରୁଷ ହେବା? ଘରୁ ଘରିବା କି ନାଇଁ? ହଁ, ବାଧ୍ୟରେ ପିଲା। ଯଦି ସକାଲୁ ବେଲବୁଡ଼ା ଯାଏ ମାଏଜି ଘରେ ନାଇଁ ରହେଲା, ଗଲା। ହଁ। ଯଦି ସହି ନାଇଁ ପାରୁଛ, କାଁ କରି ବିହା ହଉଛ? ଡିଣା ହେଇକରି ନି ରହେ ତ। ତମକୁ ଯଦି ଭିଡ଼ ପଡ଼ି ଯାଉଛେ, ତ ରାନ୍ଧି ରାନ୍ଧି ଖାଏ ତ। ଆଗୋ, ରାନ୍ଧି କରି ଖାଏମୁ ବଏଲେ ଯଦି ତମକୁ ପରାପର ନାଇଁ ହେଲା, ମାଏ ପର ଏଠା ଖିଆ। ଏ ଆନ୍ଦ, ହଏ ଗୋ, ଭିକ୍ ମାଗି ମାଗି ଖାଏଲ, ଭିକ୍ ମାଗି ମାଗି ଖାଏଲ, ମାଏଜି ମା ଗୁମୁଡ଼ିଆ ମାରି ପେଟ୍ ପୁନୁ ଖାଏଲ। ଆର୍ ଭିକ୍ ମାଗି ମାଗି ଖାଏଲ, ଭିକ୍ ମାଗି ମାଗି ଖାଏଲ, ମାଏଜି ମା ଗୁମୁଡ଼ିଆ ମାରି ପେଟ୍ ପୁନୁ ଖାଏଲ ଗୋ, ପେଟ୍ ପୁନୁ ଖାଏଲ। ବୁଆ ଗୋ ମୋର୍ କୃଷ୍ଣ। ବୁଆ ମୁଇଁ, ହଁ, ଯାହା ବି ହଉ। ଆଗୋ। ମୁଇଁ କିଏ ଜାନେ, କମସରା ଏନ୍ତା ନାଇଁ ଲାଗବାର ମତେ। ଆଗୋ ଢୁଲିଆ ପିଲା, ଆର୍ ଭିକ୍ ମାଗି ମାଗି ଖାଏଲ, ଭିକ୍ ମାଗି ମାଗି ଖାଏଲ, ମାଏଜି ମା ଗୁମୁଡ଼ିଆ ମାରି ପେଟ୍ ପୁନୁ ଖାଏଲ। ଇ ଭିକ୍ ମାଗି ମାଗି ଖାଏଲ, ଭିକ୍ ମାଗି ମାଗି ଖାଏଲ, ମାଏଜି ମା ଗୁମୁଡ଼ିଆ ମାରି ପେଟ୍ ପୁନୁ ଖାଏଲ ଗୋ, ପେଟ୍ ପୁନୁ ଖାଏଲ। ଆର୍ ତୁମର ଚଲନ ବେଭାର ଜାନିଛେଁ ମୁଇଁ। ଆର୍ ତୁମର ଚଲନ ବେଭାର ଜାନିଛେଁ ମୁଇଁ, ତୁମର ମୁହେଁ, ଇ ତୁମର ମୁହେଁ, ତୁମର ମୁହେଁ ସରମ ନାଇଁ। ବାପ ଧର ପୁଅ। ହଁ ଗୋ। ମୁଇଁ ଆର୍ ଡେଗି ନି ପାରେନ ବୁଆ। କାଣା ଗୁଟେ ବିଚାର କଲେ ଯାଇକରି ହେବା। ଇୟା ବୁଆ ନା। ଇମାନେ ପରେ ତାକର ମାଇକେ ଭଲ ପାଉଛନ୍। ହଏ, ହଏ। ବେଲେ ବାପ ଧନ ଗୋ, ତୁମେ ଯଦି ତୁମର ମାଇକେ ଭଲ ପାଉଛ, ହଁ ଗୋ। ତୁମେ ତ ଜଗତ କର୍ତ୍ତା, ଆର୍ ମାଇ ଭଞ୍ଜାର ପିରତି କେନ୍ ପୁରାଣ ଥି ପ୍ରମାଣ ଅଛେ? ମତେ ସେ କଥା କହ। ଆର୍ କେନ୍ ଅବତାର ଥି ତୁମେ ଦୁହେଁ କୁହା କୁହି ହେଇଥିଲ ମାଇ ଭଞ୍ଜା ହେଇକରି ପିରତି କର୍ମା ବୋଲି? ମତେ ସେ କଥା କହ ବୁଝେଇ କରି। ଆର୍ ତୁମେ ଇଆଡୁ ସିଆଡୁ କହେଲେ କାଣା ହେବା? ଏ ଆନ୍ଦ, ଇ ନନ୍ଦ ସୁତ କଲା କଣ୍ଢି, ନନ୍ଦ ସୁତ ନୀଳ ମାଧଇ। ଆଗୋ ବାପ ଧନ କଲା କାହ୍ନୁ। ହଁ ଗୋ। ଆରେ ନନ୍ଦ ସୁତ କଲା କଣ୍ଢେଇ, ନନ୍ଦ ସୁତ ନୀଳ ମାଧଇ। ନନ୍ଦ ସୁତ କଲା କଣ୍ଢେଇ, ନନ୍ଦ ସୁତ ନୀଳ ମାଧଇ। ଆର୍ କଥା ପଦେ ମତେ ଦେବ ବୁଝାଇ। ଆର୍ କଥା ପଦେ ମତେ ଦେବ ବୁଝାଇ। ଆର୍ କଥା ପଦେ ମତେ ଦେବ ବୁଝାଇ। ନନ୍ଦ ସୁତ କଲା କଣ୍ଢେଇ, ନନ୍ଦ ସୁତ ନୀଳ ମାଧଇ। ନନ୍ଦ ସୁତ କଲା କଣ୍ଢେଇ, ନନ୍ଦ ସୁତ ନୀଳ ମାଧଇ। ବାପ ଧନ ମଜୁର ଚୁରିଆ। ହଁ ଗୋ। ଆଗୋ ରାଧାକେ ତ ବୋଲୁଛ ମାଇ। ମାଇ ଠାନେ ପିରତି ଗାହି ଗୋ। ମାଇ ଠାନେ ପିରତି ଗାହି। ରାଧାକେ ତ ବୋଲୁଛ ମାଇ, ମାଇ ଠାନେ ପିରତି ଗାହି ଗୋ, ମାଇ ଠାନେ ପିରତି ଗାହି। ମାଇ ସାଙ୍ଗେ ପିରତି ଭାବ, ମାଇ ରଖ ମାଧବ, କାହିଁ ମାଇ ରଖ ମାଧବ। ସେ ବିପିନ ବୋଲୁଛନ୍ ବୁଝେଇ ଦେବ ମତେ। ଆଗୋ ସେ ବିପିନ ବୋଲୁଛନ୍ ବୁଝେଇ ଦେବ ମତେ। ନନ୍ଦ ସୁତ କଲା କଣ୍ଢେଇ, ନନ୍ଦ ସୁତ ନୀଳ ମାଧଇ। ନନ୍ଦ ସୁତ କଲା କଣ୍ଢେଇ, ନନ୍ଦ ସୁତ ନୀଳ ମାଧଇ। ଦେଖମା ଆଜ୍ଞା, ଦେଖମା। ହେ ବାବୁରେ, ତୁଇ ତୁଇ ଘରେ କାଁ ବୋଲେ ପ୍ରଶ୍ନ କଲେ, ବୁଝି ପାରିଲୁ? ଏ ରାଧାକେ ତ କହେସ ମାଇ, ଏ ରାଧା ସାଙ୍ଗେ କାଇଁ ହେଲା ଯେ ପିରତି କରସ? ତୁମେ ତ ସୃଷ୍ଟିକର୍ତ୍ତା, ଜଗତ କର୍ତ୍ତା, ସ୍ୱୟଂ ନାରାୟଣ। ତୁମେ ଯଦି ଭଗବାନ ହେଇକରି ଏନ୍ତେ କାମ କରବ ତ, ଇ ମାନବ ଲୋକମାନେ ଛାଡ଼ବେ କାଁ ବୋଲୁଛନ୍? ବହୁତ ସୁନ୍ଦର ସୁନ୍ଦର ପ୍ରଶ୍ନରେ କରିଛନ୍। ଯେ ବାବୁରେ, ଇ କଥାଟା ଯଦି ବୁଝେଇ କରି କହିଦେମା ବୋଲେ, ଦୁତି ଘରେ ଆମର ମାଇ ଘରକେ ଆନିଦେବେ କାଁ ପଚରା ତ? ଆବେ ଦୁତି। ସଖା। ଆଗୋ ଢୁଲିଆ ପିଲା, ଆମର ଭୁଲ ନାଇନ। ତୁମେ ମାନେ ଡାକିଛ, ତୁମେ ଯେନ୍ତା ବୁଝ ଆମେ ହେନ୍ତା ଡଣ କରୁଛୁ। ଆମର ହିସାବେ କରିଥିଲେ ତ ରାଧା ହେଇକରି କେତେ କାଣା ହେଇ ସାରତାନ। ସମ୍ବଲପୁରୀ ନ ଗୁଏ କରୁଛ, ସକାଲୁ ବେଲ ବୁଡ଼ି ଗଲାନ। ତେରୁ ଫେର୍ ବଲବ ଯେ ତୁମେ ଡଁଡ଼କରି ଆଇଥିଲ କି ସମ୍ବଲପୁରୀ ଅର୍କେଷ୍ଟ୍ରା କରି ଆଇଥିଲ? ନାଇଁ କେଁ, ଆମର ବଦନାମ କରବ ଫିର୍। ଯେ ଦୂତୀ ଗୋ। ରାଧାକେ ଯେହେତୁ ଡକେଇ କରୁଛନ୍, ହଁ। ତୁମେ ଯା, ଜଲଦି ଜଲଦି ଆନିଦେବ ଯା। ବେଲେ ଇ ପ୍ରଶ୍ନ ଯେନ୍ ପଚାରି ଦେବି କଟ ବଲ। ଏଟା ସବୁ କାଟିଦେଲେ ଯେ। ହଁ, ଦିଅ, କାଟି ଦିଅ, କାଁ କର୍ମା ଆରୁ। ହଉ, ଠିକ୍ ଅଛେ, ମୁଇଁ ଯାଉଛେଁ। ଆର୍ ତୁମେ ଯେନ୍ତା କରି ମୋର୍ ମାଇ ଘରକେ ବୁଝେଇ ସୁଝେଇ ଟିକେ ଧରିକି ଆଇବ। ଠିକ୍ ଅଛେ ଗୋ ବାପା।